ଇଟା କାଣା ଭଲ୍ କଲୁ କେଁ? ମୋର୍ କପାକେ ଖୁଏଇଦେଲୁ। ଇଟା କାଣା ତୁଇ ଭଲ୍ କଲୁ? ମୁଇଁ ନି ଖୁଏଇ ବୋ, କାଏଲ୍ ବାହାକ୍ ନାଚି ଯାଇଥିନୁ, ଜାନିଛ କେଁ ନି? ଏନୁ ଆର୍ ତ ବଢ଼ଲ୍ ଦେଲା, ଖେନି ଆର୍ ଶୁଇ ଦେନି ବୋ, ମୁଇଁ ନି ଖୁଏଇ ବୋ ତୋର୍ କପାକେ। ଖୁଏଇଦେଲୁ ରେ। ମୁଇଁ କେନ୍ତା କରି ମୋର୍ ପରିବାରକେ ପୋଷମି? ଏଡ଼କି ଗଛକେ ମୁଇଁ ଏଡ଼କି କରିଥିନି। ଦେଖ ଯିବ ସବୁ, ହେଥିରେ କାଣା ଅଛି? ତୁଇ ରାଗ୍ ରେସ୍ ନି ହ ତ, ଯେନ୍ଟା ଖେଇଦେଲା, ଖେଇଦେଲା, ଜାନିଛୁ କି ନି? କାଏଲ୍ ବାହାକ୍ ନାଚି ଯାଇଥିନୁ ଆମେ। ଆରେ ଆନି ଆର୍ ଶୁଇ ଦେନି ବୋ, ବଢ଼ଲ୍ ଦେଲା ଖେନି ସେ କଞ୍ଚା ମେତାନ୍ଟା, ଜାନିଛୁ କି ନି? ବାହାକ୍ ନାଚି ଯାଇଥିଲୁ ଯେ କାଣା ମୋର୍ କପାକେ ତୁଇ ଖୁଏଇଦେବୁ? ନି ଖୁଏଇ ବୋ, ମୁଇଁ କେତେବେଲେ ଖୁଆନି ତୋର୍ କପାକେ ବୋ? ସବୁ ମୋର୍ ଗଛ୍ ଏଡ଼େ ଏଡ଼େ ଲଫ୍ ଲଫ୍ ହେଇ ଯାଉଥିଲା, ସବୁ ଏଡ଼କି ଏଡ଼କି ହେଇଗଲା। କାଣା ଇଟା ଅନ୍ୟାୟ କାମ୍ ନି ସେ? ନାଇଁ, ସେଇଟା ନି ଆବୋ। ନିଏ କେନ୍ତା ତୁଇ କହୁଛୁ? ସବୁ କପାକେ ଖେଇଦେଲା ଆରୁ ତୁଇ ଇଟା ମତେ ନିଏ ବୋଲି କହୁଛୁ? ନିଏ ତ ବୋ, ନିଏ, ଖୁଆନି ତ ନିଏ ତ ବୋ, ଆର୍ କାଣା ଅନ୍ୟାୟ ନିଏ, ଇଟା ତ ନିଏ ବୋ, କପା ଖେଲା ତ ନିଏ। ମୁଇଁ ପରେ କର୍ମା ନାଚି ଯାଇଥିନି ବୋ, ଏନି ବଢ଼ଲ୍ ଖେନି ଶୁଇଦେନି, ବଢ଼ଲ୍ ଖେଇଦେଲା, ଗୁଟେ ଯିମା ନାଚି, ଆର୍ ଖୁଏଇଦେମା ପରଦିନେ। ଠିକ୍ ଅଛେ, ହେନ୍ତା ହେଲୁ, ଆମେ ବି ଯିମା ହେନ୍ତା ହେଲୁ, ମତେ ବି ନେବ, ମୁଇଁ ବି କର୍ମା ନାଚବାର୍ ବହୁତ ସଉକ୍ ରେ ବାବୁ, ରାଗ୍ ରିସ୍ମି ଆର୍ ସବୁଦିନ ଥିସି କେଁ? ଚାଲ୍, ଆମେ ବି କର୍ମା ନାଚି ଯିମା ଇହାଦେ। କପା ତ ହେଲାନି। କେଁ କର୍ମା? କେଁ ହେଲା କି ତୁଇ ଆର୍ ମୁହୁଁକେ ଉଲମେଇଛୁ ବୋ? ସେ କଥା ନି ସେ ବୋ, ଜାନିଛୁ କି ନି, ମୁଇଁ ଖେଇଥିଲେ ସିନୁ ମୁଇଁ କଥା ଶୁନିଥିତି ବେଲେ ଚଲିଥିତା। ମୋର୍ ବଲଦ୍ ଖେଇଦେଲା ବୋ, ଜାନିଛୁ କି ନି, ମୋର୍ ବଲଦର୍ ପେଟ୍ ଦେଖବୁ ଏଡ଼େ ଏଡ଼େ, ମୋର୍ ପେଟ୍ ଦେଖବୁ ଏଡ଼କି ବୋ। ହେଥିରେ ମତେ ଦୁଃଖ୍ ଲାଗ୍ସି ବୋ, ଜାନିଛୁ କି ନି। ତୋର୍ କପା ଖେଇଦେଇଛେ ବେଲେ ଯେହେତୁ ତ ଯୋ କର୍ମା ଟିକେ ନାଚମା ତ ଯୋ ମନ୍ ଶାନ୍ତି କର୍ମା, କୁସ୍ମା ପିଇମା, ଜାନିଛୁ କି ନି। ସେ ଆମର୍ ସେ ଜଟା ବାବା ବଢ଼ିଆ ନଚାସନ୍ ବୋ, ଜାନିଛୁ କି ନି। ଜଟିଆ। ଜଟିଆ ବାବା। ତାର୍ ବାଲ୍ ସେ ଖେଡ଼ା ଖେଡ଼ା। ଏ ଦେଖବୁ। ଯୋଉ ରାଗ୍ ରିସ୍ମି ଆର୍ ସବୁଦିନ ଥିବା କେଁ? ଏ ଚୁରୁ ଚୁରୁ ଶୁନଲେ ବି ନି, ଜାନିଛୁ କି ନି, କାଲି ଦେ ସୋରେ ବଲବୁ ବୋ, ଚାଲ୍ ଯୋ। ଚାଲ୍। ଚାଲ୍, ଚାଲ୍। ହଁ ବାବାଜୀ। ଏ ବା, ଧୁରକୁ ଦିନ୍ଦୋ, ଧୁରକୁ ଦିନ୍ଦୋ, ଧୁରକୁ ଦିନ୍ଦୋ ବାଜୁଥିବା ବେଲେ ଲୋକ୍ ନିଅ, ନିଅ, ନିଅ ବଲବେ 10 10। ଜହନି ହେଲା 10 10। ଚାଲ୍ ଯୋ, ମୁଇଁ ଭେଟେଇ ଦେମି, ଜାନିଛ କି ନି? ଚାଲ୍। ଠିକ୍ ଅଛେ, ଠିକ୍ ଅଛେ। ଇହାଦେ, ଇହାଦେ, ବବା ଅଛନ୍। ବବା ଜୁହାର, ଶୁକ୍ରବାର ଜୁହାର, ବବା। ଭଲ, ଭଲ। ହଁ, ବବା, ବବା ଜୁହାର, ଶୁକ୍ରବାର ଜୁହାର, ବବା, ଭଲ ଥା, ଭଲ ଥା, ଭଲ ଥା, ଭଲ ଥା, ରହେବାର, ରହେବାର ରେ ଭଲ ଥା। ଇଟା ଆମର୍ ବବା, ଜଟା ବବା। ଇଟା ସେ ବାହାକ୍ ଏନ୍। ହଏ। ବାହାକ୍, ବବା ବାହାକ୍, ଜଟା ବାହାକ୍। ବାହାକ୍ ହୋ। ବାଃ, ହଁ। ବହୁତ ହେଇଗଲା ରେ, ମୁଇଁ ତୁମର କଥା ଶୁନିକରି ବୋଇଲେ କେନ୍ତା ନାଚସନ୍ ଯେ ଇହାଦେ ଟିକେ ଶିଖମା, ଦେଖମା। ଇହାଦେ ଶିଖମା। ହଁ, ଦେଖମା ଯେ, ଇଟା ଆମର ଚଲା ବାବୁ ଅଛେ। ଠିକ୍ ଅଛେ। ଶିଖାମୁ ଟିକେ। ଇଟା ଆମର ଗାହକ। ହଁ। ତାର କରାମତି ଦେଖଲ ତ, ତମରଟା ପରେ ଖେଇ ଦେଇଛେ କପା। ଖେଇ ଦେଲା ଯେ କେଁ ହେଲା, ମୁଇଁ ସେଟାକେ ରାଗ ରିସ୍ମି ନି କରବା। ହେନ୍ତା ନି ହେବ। ଭଗବାନ ଅଛେ, ମା କରମ ସାନି ଅଛେ, ମା ସମଲେଇ ଅଛେ, ସବୁ ଭଗବାନ ଅଛନ୍। ହଁ। କୋଟି କୋଟି ଭଗବାନ ବସନ୍। ନି କେଁ ବାବୁ? ହଁ। ବାବା ଯେନ୍ଟା କହେସନ୍, ସବୁ ଗାରେ ଗାରେ ଯାଏସି, ଅଗାରେ ନି ଯାଏ। ନି ଯାଏ। ଯେନ୍ଟା ଅଗାରେ ଯାଏସି। ଇଟା ପରେ ମା, ଇଟା ତାଲ, ଆର୍ ଇଟା ସବୁ ଅଡ଼ା, ବିଧା, ଇଥି ସବୁ ବାନ୍ଧିକି ରଖିଛି। ବୁଝିଲ କି ନି? ଜାନଲ ତ? ଏଟା ଯେନ୍ ଗୋଲଠୋଟା, ଏଟା ଗୋଲଠୋ ନି ବଲବ। ହଁ। ଏଥି ସବୁ ସୁର୍ ମିଲା ହେଇଛେ। ଓ ଆଗୋ, ହେ ଗୋଲଠୋ ସବୁ ସୁର୍ ଭରା ହେଇଛେ। ସୁର୍ ଭରା ହେଇଛେ। ଆରୁ ମୁଇଁ ଚଷମା ଖୁଲି ଦେନି। 5 ନମ୍ବର ଆଁଖ୍ ଦିଶିବ ମୋର୍। ଓ, ଶିବରଟା ତିନଟା ଆଁଖ୍, ତୁମରଟା କାଣା ପାଞ୍ଚଟା? ହଁ, ବାବାର ପାଞ୍ଚଟା। ଏଟା ମୋର୍ ତ ପୁରା ପାଞ୍ଚଟା, ସେ ଶିବ ତ ଆମର ପୁରୁଣା ଦୋସ୍ତ ହେ। ହଁ। ଯେ ବାବା, ଆମେ ଏତ୍କି ଦିନର ବାହାତ କରିବୁ। ଆରମ୍ଭ କର୍ମା। ଆରମ୍ଭ କର୍ମା। କର୍ମା, କର୍ମା, କର୍ମା। ଯାହା ହଉ, ଅନେ ବନେ ଶିଖେଇ ଦେମା। ଆର୍ ଶିଖାବେ। ଶିଖମା ଇହାଦେ। ଜାନଲୁ କି ନି? ଦେଖ କେନ୍ତା ଶିଖାବେ ବାବା। ଠିକ୍ ଅଛେ, ଠିକ୍ ଅଛେ। ବାବା, ବଜ ବାବା। ଶିଖାମା। ବଜ। ବଜାଲେ ଜୁହାର ଶୁଣୁଥିବୁ, ବାବୁ, ତୁଇ ଶୁଣୁଥିବୁ। ମୁଇଁ ଦେଖୁଥିମି ବୋ। ହଏ, ଶିଖୁଥିବୁ, ଶିଖୁଥିବୁ। ଦେଖୁଥିମି ମୁଇଁ। ଚାନ୍ସ ବି ଦେମି ରେ ବାବୁ। ଜୁହାର ତ କରବ ପହଲା। ଜୁହାର କର। ହଁ। ଆଚ୍ଛା, ହରି ବୋଲ। ହରି ବୋଲ। ହରି ବୋଲ। ହରି ବୋଲ। ଜାନ୍, ଜାନ୍, ତିଗିଡ଼ି ଜାନ୍। କାଣା କରୁଛ ବୋ ଇଟା? ତୁଇ ତ ଡାକି ଆନଛୁ, କାଣା ଯେ ବଜଉଛନ୍ ତ ବୋ। ବାବା, ତ ଭଲଟା ବଜ। ଇଟା କାଣା ମନକେ ମନ କିନ୍ଦ୍ର। ଆରେ ବାବୁ, ଗାନା ଗୁଟେ ଗା। ଗା ତ ସେ ଗାନା ଗୁଟେ ଯେନ୍ଟା ଖୁବ୍ ଟେ ଟଙ୍କା ପିନ୍ ମିଶି ଯେ। ବାବା, ଜାନସୁ ନା ଗୁଟେ ଅଛେ ଗା। ତୁଇ ତ ନି ଜାନେ। ଜାନା ଜାନଛୁ ଗା, ଠୁକୁରେ ଠୁକୁରା ଗୁଟେ ବାବା। ଖୁସ୍ ହେବେ। ନା, ତୁଇ ଜାଣା ବି ଘୁନଘୁନେ ତେନି ବୋ। ହଁ ବୋ, ମୁଇଁ ଗେଇ ଦେସି। ଜାଣିଛେ ତୁଇ? ମୁଇଁ ଯେନ୍ତା ହଉ ଜାଣିଛେ, ଗୁଟେ ଗେଇ ଦେସି। ଗା ତ ଗେବା। ଗା, ଗା, ଗା। ଗା ରେ ବାବୁ, ଯା। ପାଲିଆ ଧରବ, ହେଁ? ହଁ। ହଁ। ଆଗଲି ଧରମୁ କି ପଛେ? ପଛେ ଧରବ ବୋ। ଓ, ପଛେ ଧରମୁ। ହଁ। ଆଗଲି ଧରବ ବୋଲେ କେନ୍ତା କରି ମୁଇଁ ଗାଏମି? ହଁ, ହଁ, ଆମେ ପଛେ ଧରମୁ। ପଛେ ଧରବ। ହଁ, ପଛେ। ନାନୀ, ରାଧା ନନି ଯମୁନା ଘାଟକେ ଯାଉଥିଲା ପେ ନାନୀ। ଏ ବାବୁ, ଦେବ। ସର୍ ସର୍ ତରୁଡ଼େ ପନତ କାନି ରେ ସଜନୀ। ରାଧା ନନି। ଜାନଲି କିନି? ଏକ ନମ୍ବର। ଜାନଲି କିନି? ଆଚ୍ଛା। ତୋର ଗାନା ଶୁନି ମୁଇଁ ଖୁବ୍ ଦେନି ବୋ। କେନ୍ତା ସେ ପିଲା? ଯିବା ଇଆଡ଼େ ବାବୁ। ଭାବିନି। ଦେଖ ପିଲା, ଦେଖ, ଦେଖ, ଦେଖ। ହଁ। ରାଧା ନନି, ରାଧା ନନି ଯମୁନା ଘାଟକେ ଯାଉଥିଲା ପେ ନାନୀ। ରାଧା ନନି, ରାଧା ନନି ଯମୁନା ଘାଟକେ ଯାଉଥିଲା ପେ ନାନୀ। କାଣା କହୁଛୁ? କହୁଥିଲି ତତେ ବାଧୁଛେ। ଟାଙ୍ଗରି ହଉ କି ବାଙ୍ଗରି ହଉ, ସର୍ ସର୍ ଉଡ଼େ କାନି ରେ ସଜନୀ। ଏ ପିଲା, ରାଧା ନନି, ରାଧା ନନି ଯମୁନା ଘାଟକେ ଯାଇଥିଲା ପେ ନାନୀ। ରାଧା ନନି ଯମୁନା ଘାଟକେ ଯାଇଥିଲା। ଯା, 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 ନି, ଯା, ନି, ଯା। ଏ ବାବୁ, କାଣା ଦେଖୁଛୁ, ମୁଇଁ କହେତେ କି ନି ତତେ? ଏକ ନମ୍ବର ବୋ। ମୋର୍ ସାଙ୍ଗେ ଯିବୁ କି ନି? ତତେ ଯେନ୍ ଆଡ଼େ ବେଲେ ସେନ୍ ଆଡ଼େ ଦେଖେଇ ନେବି, ଜାଣିଛୁ କି ନି? ଦେଖୁଛୁ କି ନି? ଠିକ୍ ଅଛେ ବୋ। ଏକ ନମ୍ବର କହୁଛେ ବାବୁ। ଖୁସ୍ ହେଇଗଲି ମୁଇଁ। ଏକ ନମ୍ବର କହୁଛେ। ଆଚ୍ଛା, ମୁଇଁ ଗୁଟେ ଶିଖେଇ ଦଉଛେ। ତୁଇ ଜଣେ ବେଦାନ ରାଧା ବୋଇଲୁ ବେଲେ କୃଷ୍ଣର ଗାନା ଗୁଟେ ଗାମା। ଝୁରି, ତୁଇ ତ ଶିଖମି ବୋଲୁଛୁ। ହଏ, ହଏ। ଘାଏ ଇଟା ମାନ୍ଦଲକେ ଟିକେ ମୋର୍ ଦେଖି ସେଇ କରି ବଜାବୁ। ହଁ ବାବା। ହେଲା? ହଁ, ହଁ, ହଁ। ମୁଇଁ କହୁଛେଁ। ମାନେ ଦେଖବେ। ତୁଇ ଧରଲୁ କେଁ? ହଏ, ମୁଇଁ ଧରନି ବୋ। ପୁରା ବୋ। ଇଆଡ଼େ ସିଆଡ଼େ ବଜାଲେ ମୁଇଁ ପୁରା ଭାଗି ଯିମି, ଜାଣିଛୁ କି? ପୁରା ଦେଖ ବୋ। ଦେଖ ଫେର୍। ତୁଇ ତ ମୁଡ଼ା ପିଟଲା ନା ଲାଗ୍ସି ବୋ। ତୁଇ ହାଡ଼ା ପିଟବୁ। ଏଇଟା ମା। ତୁଇ ଚାରିଟା ମାଗିନେ ପଛେ। କଡ଼ା ଗିଧା କେନ ଅଛି ଜାଣିଛୁ? କଡ଼ା ଗିଧା ଇନ ଅଛି। ମାଗିନେ, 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 ରଖ, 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 ରଖ। ଆଚ୍ଛା, ଭଲ କରି ବଜା। ଚାଲ୍, ପୁରା ଆଚ୍ଛା ହୋ କରତୁ ଯୋ। ବାଜରେ ମୋହନ ମୁରଲୀ, ବାଜରେ ମୋହନ ମୁରଲୀ, ରାଧିକା ବୋଲି, ରାଧିକା ବୋଲି। ମୁଇଁ ନି ନାଚ ବୋ, ମୁଇଁ ନି ନାଚ। ନାଚ ବୋ। ନି, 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 ନି ନାଚ ବୋ। ନି ନାଚ ନ ବୋ। ଦେଖ ତ ବୋ। ସେ ତ ବଜେଇ ନି ଜାନବାର ବୋ। ସେ କଥା ତତେ କହୁଛେଁ ପରେ ବୋ। ନି ଜାନବାର। କାଣା ମୁଡ଼ା ପିଟଲା ନା ଲାଗୁଛେ, ବୁଦ୍ଧି ଚଟକି ଯିବା ଏନ୍ତା ବଜାଲେ। ଇସ୍, ବୁଡ଼େଇ ଦେଲେ ରେ, ବାଃ। ନି, ନି ନାଚ ନ ବୋ, ଭାଗୁଛେଁ ବୋ। ଏ ବା, ବଜାବା ଶିଖୁଛେ ବା। ଶିଖୁଛେ ବୋ ମୁଇଁ ବୋ। ମୁଇଁ ଗାନା ଗାଉଛେଁ। ବଜେଇ ଦେବ ବୋଲୁଛି ଯେ। ମୁଇଁ ଗାନା ଗାଉଛେଁ। ତୁଇ ନି ଜାନଲୁ ବଜେଇ ବେଲେ ମୁଇଁ ଭାଗି ଯିମି, ଜାନଲୁ କି ନି? ବାଜରେ ମୋହନ ମୁରଲୀ। ରାଧିକା ବୋଲି, ରାଧିକା ବୋଲି। ଧଟ୍, ଧଟ୍, ଧଟ୍। କେଁ ହେଲା ବୋ? ତୋର ମାନ୍ଦଲ ବାଜେ ନାଇଁ, ମୋର ଜଙ୍ଘା ନାଚେ ନାଇଁ। କଥା ଗଲା ଜୋରେ ଜୋରେ କଖାରୁ ଚୋର। ତୋର ମନ ନାଇଁ ନ ଟିକେ ଚୋର, କଖାରୁ ଚୋର।